ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଭିଡିଓକେ। ଆଉ କେନ୍ତା ଅଛନ୍ ସବୁ, ବନେ ବନେ ତ? ଆପଣମାନେ ଭାବୁଥିବେ ଇ ଏତେ ମେହେନ୍ଦି କାଏଁ ଯେ ଲଗେଇଛେ ବୋଲି, ତ ମୁଇଁ ବତେଇ ଦଉଛେଁ। ଆମକୁ ଯିବାର ଥିଲା ବିହାଘର୍ ମୋର୍ ଦାଦାର, ତ ହେଥିର୍ଲାଗି ମୁଇଁ ଲଗେଇଛେଁ ମେହେନ୍ଦି। ରାଇଟ୍ ହ୍ୟାଣ୍ଡରେ ଆମର୍ ଗାଁର୍ ଗୁଟେ ଝିଅଟେ ଲଗେଇ ଦେଇଛେ, ଲେଫ୍ଟ ହ୍ୟାଣ୍ଡରେ ମୁଇଁ ନିଜେ ଲଗେଇଛେଁ। କେନ୍ତା ହେଇଛେ କମେଣ୍ଟରେ କହେବେ। ତାରପରେ ଆମେ ବ୍ୟାଗ୍ ପ୍ୟାକ୍ କରିକରି ବାହାରି ଯାଏସୁଁ ଯିବାର୍ ଲାଗି। ବାଟ୍କେ ଆସି ଦେଖସିଁ ଯେ ମୋର୍ ମା ବାପା ବି ବାହାରିକି ରେଡି ହେଇଥିସନ୍ ନ। ଆମେ ସଭେ ବସିକରି ପଲାସୁଁ ବସ୍ ଷ୍ଟାଣ୍ଡ। ଆଉ ବସ୍ ନୁ ବସସୁଁ କି ଯେନ୍ ଗରମ୍ ଲାଗ୍ସି ବେଲେ ଆଇସ୍କ୍ରିମ୍ ଗୁଟେ ଗୁଟେ ତ ଖାଇ ହିଁ ଦେସୁଁ। ତାରପରେ ଆମେ ଯାଏସୁଁ ତାକର୍ ଗାଁକେ। ଆଉ ଗାଁ ଗଲା ବାଟେ ଦେଖୁନ୍ କେତେ ବଢ଼ିଆ ଭ୍ୟୁ, ସନସେଟ୍ ସାଙ୍ଗେ କେନାଲ୍। ଏତେ ବଢ଼ିଆ ଲାଗୁଥିଲା। ତାରପରେ ପହଞ୍ଚି ଯାଏସୁଁ ତାକର୍ ଘର୍। ଘର୍ ପହଞ୍ଚି ଗଲା ପରେ ଆମକୁ ଦେସନ୍ ନାସ୍ତା, ଆମେ ବି ନାସ୍ତା ନୁସ୍ତି ଖାଇକିରି ତାରପରେ ଆମେ ଦେଖସୁଁ ଶାଢ଼ୀ ପଟା ଯାହା ଯାହା ଅନା ହେଇଥିସି। ଏଟା ଦିଆହେବା ଭାଉଜକେ ଗୁଟେ ପାଟ, ଏଟା ବହୁତ ବଢ଼ିଆ ଦିଶୁଥିଲା। ତାରପରେ ଇନୁ ଦିଆହଉଛେ ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ। ତ ଏଇ ସମ୍ବଲପୁରୀ ଶାଢ଼ୀ ବି ବହୁତ ସୁନ୍ଦର ଦିଶୁଥିଲା। ତାର୍ ସାଙ୍ଗେ ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ ଥିଲା, ଯେନ୍ଟା କି ଥିଲା ପିନ୍ଧାନୀର ଶାଢ଼ୀ। ତ ଇ ଶାଢ଼ୀ ମାନେ କେନ୍ତା ଲାଗୁଛେ ଆପଣମାନେ କମେଣ୍ଟରେ ସିଓର କହେବେ। ଇ ଶାଢ଼ୀ ସାଙ୍ଗେ କିଛି ଫ୍ୟାନ୍ସି ସାମାନ, ଯେନ୍ଟା କି ପିନ୍ଧାନୀରେ ଦେବାର ଥିଲା, ସବୁ ବାହାର କରା ହେଇ ସାରଲାନ। ଏଇଟା ସବୁ ବ୍ୟାଗରେ ରଖି ଦିଆଯିବା, ପିନ୍ଧାନୀ କରି ଯିବେ ଯେ। ତାର୍ ପରେ ଦେଖୁନ୍, ସୁନା ରୂପାରେ ଗୁଟେ ଲଙ୍ଗ ହାର, ଗୁଟେ ସର୍ଟ ହାର ଆଉ ଗୁଟେ ମଙ୍ଗଳସୂତ୍ର ଆଉ କାନଟା ଦିଆ ହେଇଥିଲା। ତାର୍ ପରେ ଆମେ ସବ୍ ବାହାରି ପଡ଼ସୁଁ ମାଟ୍ ପକା ଦେଖବାର୍ ଲାଗି। ତ ଆମର୍ ଇନୁ ବିହାର ଆଗର୍ ଦିନ ହେଇଥିସି ମାଟ୍ ପକା। ଆପଣଙ୍କର୍ ଆଡ଼େ କେନ୍ତା କେନ୍ତା ହେସି ଯେ ଟିକେ କହେବେ ତ। ତ ଇନୁ ପୂଜା ପାଠ କରୁଥିସନ୍, ଯେତେ ବି ନାନୀ, ବହୁ, ନାନା ମାନେ ଥିସନ୍, ସବ୍ ମିଶିକିରି ଗନ୍ସିସନ୍ ଆଉ ମାଟି କୁଡ଼ସନ୍। ଆଉ ସେ ମାଟିକେ ପୁଅର ମା କି ଝିଅର ମା ନିଜର୍ କାନିରେ ଧରିକିରି ନେଇକିରି ବେଦିନୁ ରଖସନ୍। ତ ଆପଣଙ୍କର୍ ଆଡ଼େ ବି ଏନ୍ତା କରସନ୍ କାଁ, ଟିକେ କହେବେ ତ। ଆଉ ତାର୍ ପରେ ଇଟା ଫେର୍ ଗୁଟେ ଜାଗାକେ ଯାଉଛନ୍ ପଲ୍ଲା ଡଲା ଧରିକିରି। ତ ଇତାକର୍ ଇଆଡ଼େ କାଣା କରାହଉଛେ କି ରାତିନୁ ହିଁ ମହୁଲ୍ ଡାଲ୍ ଅନା ହେଇକିରି ରଖାହଉଛେ ଆଉ ସେଟାକେ ପୂଜା କରି ଦଉଛନ୍। ଆମର୍ ଆଡ଼େ ତ ସେଟା ସକାଲେ ଅନା ହେସି। ତାର୍ ପରେ ଇନୁ ପିଲାର ଗଇଁ ତାର୍ ହାତ୍ ଧରିକିରି ବେଦିକେ ଆନସନ୍। ଆଉ ସେନୁ ସାତ୍ ଭାଉଁର୍ କିନ୍ଦ୍ରେଇକିରି ବେଦିନୁ ବସାସନ୍ ଆଉ ତାର୍ ପରେ ସେଟାକେ ଗନସନ କରସନ୍। ଆଉ ଆଜିର୍ ଦିନ ମାନେ କି ମାଟି ପକାର ଦିନ ତେଲ୍ ହଲ୍ଦି ଚଢ଼ସି, ଆର ଦିନ ଉତିରସି। ଆଉ ଭିଡିଓ ମାନେ ଯଦି ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଫେର୍ ଦେଖାମା ନୂଆ ଭିଡିଓରେ। ବାଏ।